ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆରୋହୀ ହ୍ୟାଣ୍ଡଲୁମ୍‌କୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଦେଖମା, ଆଜି କିଛି କିଛି ନୂଆ ନୂଆ କଲେକ୍ସନ ମାନେ ଦେଖମା। ଏ ଦେଖମା, ଗୋଟେ କମ୍ ରେଟ୍‌ରେ ପ୍ଲେନ୍ ବର୍ଡରରେ ଦେଖୁନ୍। ଦେଖୁନ୍, ବହୁତ ହି ଲୋ ପ୍ରାଇସରେ। ଦେଖିଦେମା ତାର ଆଞ୍ଚଲ ସାଇଡ୍। ତାର ଆଞ୍ଚଲ ସାଇଡ୍। ଦେଖୁନ୍ ତାର ଫୁଲ୍ ବଡିର ଲୁକ୍। କେତେ ସୁନ୍ଦର କାମ ହେଇଛେ ଦେଖୁନ୍। ଇ ଶାଢ଼ୀର ଦାମ ହଉଛେ ମାତ୍ର 1900 ଟଙ୍କା। ଦେଖୁନ୍ ତାର ଆଉ ଗୋଟେ କଲର ଅପସନ୍। ଦେଖୁନ୍, ଏଇଟା ପର୍ପଲ କଲରରେ ଅଛେ, ଏଇଟା ଅରେଞ୍ଜରେ ଅଛେ, ଏଇଟା ଗ୍ରୀନରେ ଅଛେ। ଦେଖୁନ୍, ଏଥିରୁ ଯେନ୍ଟା ବି ଆପଣମାନଙ୍କୁ ଭଲ ଲାଗୁଛେ, ସ୍କ୍ରିନଶଟ ନେବେ, ହ୍ୱାଟ୍ସଆପରେ ପଠାବେ, ଆଡ୍ରେସ ଦେବେ, ଫୋନ ପେ କରିବେ। ଏଟା ଯେନ୍ଟା ବି ନେବେ, ମାତ୍ର 1900, ମାତ୍ର 1900ରେ ପାଇଯିବେ ଆପଣମାନେ। ଏଟା ଦେଖୁନ୍, ପ୍ଲେନ୍ ବର୍ଡର ଦେଖୁନ୍, ନୂଆ କଲେକ୍ସନରେ ଦେଖୁନ୍, ପୁରା ହିଁ ନୂଆ କଲେକ୍ସନ ହେ। ଲୁକ୍ ଦେଖୁନ୍, ତାର ଧଡ଼ିରେ ବାନ୍ଧ କାମ ବି ଅଛେ, ଆପଣମାନେ ଦେଖିପାରୁଥିବେ। ଦେଖୁନ୍, ପୁରା ଫୁଲ୍ ବଡି ସପ୍ଟା କାମ ହେଇଛେ, ବର୍ଡରରେ ବାନ୍ଧ କାମ ହେଇଛେ, ପୁରା ପ୍ଲେନ୍ ବର୍ଡରରେ ଶାଢ଼ୀ। ଦେଖୁନ୍ ତାର ଆଞ୍ଚଲ ସାଇଡ୍ ଦେଖୁନ୍, ଆଞ୍ଚଲ ବି ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲଟେ ପାଇଯିବେ ଆପଣମାନେ। ଏଥିରେ ଆପଣମାନେ ବ୍ଲାଉଜ ପିସ୍ ବି ପାଇଯିବେ। ଆଉ ଏଇ ଶାଢ଼ୀର ଦାମ ହଉଛେ ମାତ୍ର 5000, ମାତ୍ର 5000 ପାଇଯିବେ। ଦେଖମା ଆଉ ଗୋଟେ ଷ୍ଟାର ବର୍ଡର ଦେଖୁନ୍, କମ୍ ରେଟ୍‌ରେ ଷ୍ଟାର ବର୍ଡର। ଦେଖୁଥିମା ତାର ଆଞ୍ଚଲ ସାଇଡ୍। ଦେଖୁନ୍ ତାର ଆଞ୍ଚଲ ଦେଖୁନ୍, ଏଇଟା ତାର ବ୍ଲାଉଜ ପିସ୍ ବି ଆପଣମାନେ ପାଇଯିବେ ଏଥିରେ। ଦେଖମା ତାର ଫୁଲ୍ ବଡିର ଲୁକ୍ ଦେଖୁନ୍, ବହୁତ ହି କମ୍ ପ୍ରାଇସ୍। ଦେଖୁନ୍, ଅରେଞ୍ଜ ସାଙ୍ଗେ କଫି କଲର କମ୍ବିନେସନ, ତାର ସାଙ୍ଗେ ଷ୍ଟାର ବର୍ଡର ପାଇଯିବେ ଆପଣମାନେ, ମାତ୍ର 5500ରେ ପାଇଯିବେ। ଦେଖୁନ୍, ଷ୍ଟାର ବର୍ଡର ବହୁତ ହି ସୁନ୍ଦର ଅଛେ। ଦେଖମା ଆଉ ଗୋଟେ କଲେକ୍ସନ, ରାମା ଗ୍ରୀନ ରେଡ୍ ବ୍ଲୁ ବର୍ଡର ସାଙ୍ଗେ ମିଲିଯିବା। ମଝିରେ ଦେଖୁନ୍ ଟେରାକୋଟା କାମ ହେଇଛେ। ଦେଖୁନ୍ ତାର ଆଞ୍ଚଲ ସାଇଡ୍। ତାର ଆଞ୍ଚଲ ଦେଖୁନ୍, ବହୁତ ବଢିଆ ଆଞ୍ଚଲ ହେଇଛେ। ଏଥିରେ ଆପଣମାନେ ବ୍ଲାଉଜ ପିସ୍ ପାଇଯିବେ। ଦେଖୁନ୍ ତାର ଫୁଲ୍ ବଡିର ଲୁକ୍ ଦେଖୁନ୍। ଦେଖୁନ୍ କେତେ ସୁନ୍ଦର କାମ ହେଇଛେ ରେଡ୍ କଲର ସାଙ୍ଗେ, ଏ ମଝିରେ ଟେରାକୋଟା କାମ ହେଇଛେ ଦେଖୁନ୍। ଆଉ ଏ ଶାଢ଼ୀର ଦାମ ହଉଛେ ମାତ୍ର 6000, ମାତ୍ର 6000 ପାଇଯିବେ। ଦେଖୁନ୍ ଆଉ ଗୋଟେ ନୂଆ କଲେକ୍ସନ ଦେଖୁନ୍, ଡବଲ ସପ୍ଟାରେ। ଦେଖୁନ୍ ତାର ଆଞ୍ଚଲ ସାଇଡ୍ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍। ଏଥିରେ ବି ଆପଣମାନଙ୍କୁ ବ୍ଲାଉଜ ପିସ୍ ପାଇଯିବେ। ଦେଖୁନ୍, ସ୍କାଏ ବ୍ଲୁ ସାଙ୍ଗରେ ରେଡ୍ କଲର କମ୍ବିନେସନ ହେଇଛେ ଦେଖୁନ୍। ମାନେ ଦୁହି ସାଇଡ୍ ସପ୍ଟା ଅଛେ ମାଛ ବର୍ଡର ସାଙ୍ଗେ। ଆଉ ଏ ଶାଢ଼ୀର ଦାମ ହଉଛେ ମାତ୍ର 7000, ମାତ୍ର 7000 ପାଇଯିବେ ଆପଣମାନେ। ଏ ଗୋଟେ ଦେଖୁନ୍, ମେହେନ୍ଦି ସାଙ୍ଗରେ କଫି ଦେଖୁନ୍, ଆଠଟା ବର୍ଡର ସାଙ୍ଗେ ପାଇଯିବେ ଆପଣମାନେ। ଦେଖୁନ୍ ତାର ଆଞ୍ଚଲ ସାଇଡ୍ ଦେଖୁନ୍, କେତେ ବଢିଆ ଆଞ୍ଚଲ ହେଇଛେ ଦେଖୁନ୍। ଏଥିରେ ଆପଣମାନେ ବ୍ଲାଉଜ ପିସ୍ ପାଇଯିବେ ଆଠଟା ବର୍ଡରରେ। କଲର ଦେଖୁନ୍, କେତେ ବଢିଆ ଲାଗୁଛେ କଲର ଦେଖୁନ୍, କେତେ ବଢିଆ କାମ ହେଇଛେ ଦେଖୁନ୍। ମେହେନ୍ଦି କଲର ବହୁତ ହି ସାଇନିଂ ଅଛେ କଫି କଲର ସାଙ୍ଗେ। ଆଉ ଏ ଶାଢ଼ୀର ଦାମ ହଉଛେ ମାତ୍ର 6500, ମାତ୍ର 6500ରେ ପାଇଯିବେ। ଏଇଟା ଗୋଟେ ଦେଖୁନ୍, ସପ୍ଟାରେ କୋଣାର୍କ ଡିଜାଇନ ଦେଖୁନ୍। ଆଗ ତାର ସିଙ୍ଗଲ ବର୍ଡର ଆସୁଥିଲା, ଏହା ଡବଲ ବର୍ଡର ଆସୁଛେ। ଆଉ ତାର ଆଞ୍ଚଲ ଦେଖୁନ୍, କେତେ ବଢିଆ ଆଞ୍ଚଲ ହେଇଛେ ଦେଖୁନ୍। ତାର ବ୍ଲାଉଜ ପିସ୍ ମିଲିଯିବା। ଦେଖୁନ୍, ତାର ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ବଢିଆ ସୁନ୍ଦର କାମ ହେଇଛେ ଦେଖୁନ୍। କୋଣାର୍କ ଡିଜାଇନ ଅଛି, ପେରେ ପେରେ ଡିଜାଇନ ଅଛି, ସପ୍ଟା ସାଇନ୍, କେତେ ବଢିଆ କଲର ଦେଖୁନ୍। ଆଉ ଏଇ ଶାଢ଼ୀର ଦାମ ହଉଛେ ମାତ୍ର 6500, ମାତ୍ର 6500ରେ ପାଇଯିବେ। ଯାହାକୁ ବି ଯେନ୍ଟା ଦରକାର ସ୍କ୍ରିନଶଟ ନଉଥିବେ। ଫେର୍ ଦେଖୁନ୍, ଚଉଡ଼ା ବର୍ଡର ସାଙ୍ଗେ ଗୋଟେ ଦେଖୁନ୍। ଏବେ ତ ଏଇ ବର୍ଡର ବହୁତ ଚଲୁଛେ ଦେଖୁନ୍। ତାର ଆଞ୍ଚଲ ସାଇଡ୍ ଦେଖୁନ୍। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ମିଲିଯିବା। ରାମା ଗ୍ରୀନ ସାଙ୍ଗରେ କଫି। ରାମା ଗ୍ରୀନ୍ ସାଙ୍ଗେ କଫି କଲର ଦେଖୁନ୍। ତାର ବର୍ଡର ଦେଖୁନ୍, କେତେ ବହୁତ କାମ ହଉଛେ ବଡିରେ ଦେଖୁନ୍, ଡବଲ ବର୍ଡର ସାଙ୍ଗେ। ଆଉ ଏ ଶାଢ଼ୀର ଦାମ ହଉଛେ ମାତ୍ର 6000, ମାତ୍ର 6000 ପାଇଯିବେ ଆପଣମାନେ। ଦେଖିଦେମା ଆଉ ଗୋଟେ ନୂଆ କଲେକ୍ସନ ଦେଖୁନ୍। ଏଇଟା ବି ଦେଖୁନ୍, ପିଙ୍କରେ ଗ୍ରୀନ୍ କଲର କମ୍ବିନେସନ ଦେଖୁନ୍। ଏଇଟା ବି ପାଇଯିବେ ଛଅଟା ବର୍ଡରରେ। ତାର ଆଞ୍ଚଲ ସାଇଡ୍ ଦେଖୁନ୍, କେତେ ବଢ଼ିଆ ଆଞ୍ଚଲ ହେଇଛେ ଦେଖୁନ୍। ଏଥିରେ ବି ଆପଣମାନେ ବ୍ଲାଉଜ ପିସ୍ ପାଇଯିବେ। ଦେଖୁନ୍, ପିଙ୍କ ସାଙ୍ଗେ ଗ୍ରୀନ୍ ଦେଖୁନ୍, କେତେ ସୁନ୍ଦର କାମ ହେଇଛେ ଦେଖୁନ୍। ଆଉ ଏ ଶାଢ଼ୀର ଦାମ ହଉଛେ ମାତ୍ର 6500, ମାତ୍ର 6500ରେ ପାଇଯିବେ। ତାପରେ ଆଉ ଗୋଟେ ଦେଖିଦଉଁ, ଏଇଟା ଗୋଟେ ଦେଖୁନ୍ ଡବଲ ବର୍ଡରରେ। ଏଇଟା ମାନେ ପହିଲା ଆଞ୍ଚଲ ଦେଖେଇ ଦଉନ୍ ତାର। ବହୁତ ହି ସୁନ୍ଦର ଆଞ୍ଚଲ ହେଇଛେ ଦେଖୁନ୍। ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ମିଳିଯିବା। ଦେଖୁନ୍, ଫୁଲ୍ ବର୍ଡର ଲୁକ୍ ଦେଖୁନ୍। ଏଇଟା ଅଛି ଆମର ଗ୍ରୀନ୍ କଲର, ଜାମ୍ବୁ କଲର, ବାଇଗିନୀ କଲର କାମ ହେଇଛେ ଦେଖୁନ୍, ବାଇଗିନୀ କଲର ପେରେ ପେରେ କାମ ହେଇଛେ। ପୁରା ବର୍ଡର ସାରା ବି ଦେଖୁନ୍ ବହୁତ ହି କାମ ହେଇଛେ। ଆଉ ଏଇ ଶାଢ଼ୀର ଦାମ ହଉଛେ ମାତ୍ର 5500, ମାତ୍ର 5500। ଏତେ ବଢ଼ିଆ କଲେକ୍ସନ ପାଇଯିବେ ଆପଣମାନେ। ତାପରେ ଆଉ ଗୋଟେ ଦେଖମା, ଦେଖୁନ୍, ସାଇନିଂ କଲର ଦେଖୁନ୍, ଡବଲ ସପ୍ଟା ସାଙ୍ଗରେ। ତାର ଆଞ୍ଚଲ ସାଇଡ୍ ଦେଖୁନ୍, କେତେ ବଢ଼ିଆ ଆଞ୍ଚଲ ହେଇଛେ ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ମିଳିଯିବ ଆପଣମାନଙ୍କୁ। ଦେଖୁନ୍ ତାର ଫୁଲ୍ ବଡିର ଲୁକ୍ ଦେଖୁନ୍, ଜବରଦସ୍ତ କଲେକ୍ସନ ଦେଖୁନ୍, ଜବରଦସ୍ତ। ମାତ୍ର 7400, ମାତ୍ର 7400ରେ ପାଇଯିବେ ଆପଣମାନେ। ଆଉ ଗୋଟେ ଦେଖମା, ପିଙ୍କ ସାଙ୍ଗରେ କଫି ଦେଖୁନ୍, ଡବଲ ବର୍ଡରରେ ପିଙ୍କ ସାଙ୍ଗରେ କଫି, ବହୁତ ହି ଡିମାଣ୍ଡିଂ କଲେକ୍ସନ। ଦେଖୁନ୍ ତାର ଆଞ୍ଚଲ, ଆଞ୍ଚଲ ଦେଖୁନ୍। ଏଥିରେ ଆପଣମାନଙ୍କୁ ବ୍ଲାଉଜ ୱାର୍କ ସାଙ୍ଗେ ମିଳିଯିବା, ବ୍ଲାଉଜ ୱାର୍କ ସାଙ୍ଗେ ଦେଖୁନ୍। ଦେଖୁନ୍ ଫୁଲ୍ ବଡିର ଲୁକ୍, କେତେ ବଢ଼ିଆ ଫିନିସିଂ କାମ ହେଇଛେ ଦେଖୁନ୍। ଯାହାକୁ ବି ଯେନ୍ଟା ଦରକାର ଅଛି ସ୍କ୍ରିନସଟ୍ ନଉନ୍, ହ୍ୱାଟ୍ସଆପରେ ପଠାଉନ୍, ଆଡ୍ରେସ୍ ଦଉନ୍, ଫୋନ ପେ କରୁନ୍। ଆଉ ଏଇ ଶାଢ଼ୀର ଦାମ ହଉଛେ ମାତ୍ର 6000, ମାତ୍ର 6000 ମିଳିଯିବା। ଆଉ ଗୋଟେ ଦେଖୁନ୍, ନୂଆ କଲର ଦେଖୁନ୍, ଜାମ୍ବୁ କଲର ଦେଖୁନ୍, କଫି ବର୍ଡର ଦେଖୁନ୍, ଷ୍ଟାର ବର୍ଡର ସାଙ୍ଗେ, ସିଙ୍ଗଲ ଷ୍ଟାର ବର୍ଡର ଦେଖୁନ୍। ତାର ଆଞ୍ଚଲ ସାଇଡ୍ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲ ଅଛି ଦେଖୁନ୍। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ମିଳିଯିବା ଦେଖୁନ୍। କଲର ଦେଖୁନ୍, ପୁରା ସାଇନିଂ କଲର ସାଙ୍ଗେ ପାଇଯିବେ ଦେଖୁନ୍। କେତେ ସୁନ୍ଦର କାମ ହେଇଛେ ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟରେ କାମ ହେଇଛେ ଦେଖୁନ୍, ବହୁତ ହି ସାଇନିଂ ଅଛେ। ଆଉ ଏ ଶାଢ଼ୀଟା ଯେନ୍ ମାନେ ଆଜିର ଲାଷ୍ଟ କଲେକ୍ସନ ହେତ୍କି। ଆଉ ଯାହାକୁ ବି ଯେନ୍ଟା ଭଲ୍ ଲାଗ୍ବା ସ୍କ୍ରିନସଟ୍ ନେବେ, ହ୍ୱାଟ୍ସଆପରେ ପଠାବେ, ଆଡ୍ରେସ୍ ଦେବେ, ଫୋନ ପେ କରିବେ। ଦେଖୁନ୍, ଯେନ୍ଟା ବି ଭଲ୍ ଲାଗ୍ବା ସ୍କ୍ରିନସଟ୍ ନେବେ, ଆଉ ଆମର ସ୍କ୍ରିନରେ ନମ୍ବର ଦିଆ ହେଇଛେ, ସେ ନମ୍ବରରେ କଣ୍ଟାକ୍ଟ କରିବେ। ଆଜି ଲାଗି ଏତ୍କି ରଖୁଛୁଁ, ଜୁହାର।